ପେପର ପଢ଼ଲା ଟାଇମ୍‌କେ ସକାଲୁ ଦେଖଲି ଗୁଟେ ଜିନିଷଟେ, ମତେ ବହୁତ ଖରାପ ଲାଗଲା ଯେ ଆଜିର ସମ୍ବାଦ ପେପରର 8 ନମ୍ବର ପେଜ୍‌ରେ ଯେନ୍ଟା ଆମ ରାଜ୍ୟ ଅଛେ, ସେତୁ ମାନେ ଯେନ୍ ପେଜ୍‌ଟା ଅଛେ, ସେ ପେଜ୍‌ରେ ଭକ୍ତ ଚରଣ ଦାସ, ଯେ ଆଗଲୁ ରେଲ ମିନିଷ୍ଟର ବି, ରେଲୱେ ମନ୍ତ୍ରୀ ବି ଥିଲେ, ଯେ ସେ କହିଛନ୍ ଯେ ମୁଇଁ ଚାହିଁଥିଲେ ଓଡ଼ିଶାକେ ଦୁଇ ଭାଗ ବି କରି ପାରିଥିତି, କିନ୍ତୁ ମୁଇଁ ସେ ଜିନିଷ୍ ନି ଚାହିଁ ବୋଲିକରି କହେଲେ। ଦିନେ ଇ ଭକ୍ତ ଚରଣ ଦାସ ଆଜ୍ଞାଙ୍କର ଆମେ ଭିଡିଓ ବି ଦେଖିଛୁଁ, ଆଉ ବାଇଟ୍ ବି କହୁଥିଲେ ଯେ ପଶ୍ଚିମ ଓଡ଼ିଶା ଅଲଗ ରାଜ୍ୟ ହେବାର୍ କଥା। ଇଟା ଗୁଟେ ଗୁଟେ ଦୁଇ ମୁଡ଼ିଆ ସାପ୍ ଯେନ୍ଟା କହେସନ୍, ଯେନ୍ତା ଫୁତକା ସାପ୍ ଭଲିଆ, ହେନ୍ତା ଇ ନେତାମାନେ ହନ୍। ପଶ୍ଚିମ ଓଡ଼ିଶାର ଆବାଜ କୋଶଲ ଏ, ସମସ୍ତେ ଜାନିଛୁଁ, କିନ୍ତୁ ସେ କୋଶଲର ନାଁରେ ବିଜନେସ୍ ଚାଲିଛେ, ବେପାର ଚାଲିଛେ। ଆଉ ସେ ବେପାରର ଜିନିଷ୍ ଦେଖୁନ୍ ଇଟା ଯେ କାଣା କହୁଛନ୍। ଆରେ, ଇ ଅଞ୍ଚଳର ଖଣିଜ ସମ୍ପଦ ଲୁଟ୍ ହେଲା, ତମେ ମାନେ ଯେନ୍ କହିଥିଲଟା, ଇଟା କାଣା ତମର ପଲିଟିକାଲ ଏଜେଣ୍ଡା ଲାଗି, ଭୁରକୁଟିର୍ ଲାଗି, କେନ୍ତା କରି MLA, MP ହେମି ବୋଲିକରି ତମେ ମାନେ କରିଥିଲ କାଁ ଆଗଲୁ? ଯେନ୍ ଭିଡିଓ ମାନକେ ବଡ଼େ ବଡ଼େ ଭାଷଣ ମାରିକରି କହୁଥିଲ କୋଶଲ ହେବାର୍ କଥା, ଅଲଗ ରାଜ୍ୟ ବନବାର୍ କଥା ପଶ୍ଚିମ ଓଡ଼ିଶା। ଆଉ ତମେ ଦିନେ ଆଜ୍ କହୁଛ ଯେ ମୁଇଁ ଚାହିଁଥିଲେ। ତମର ଭଲିଆ ଲୋକ୍ କେଭେ ଭଗବାନ ତମକୁ କେନ୍ତା କରି ମା ସମଲେଇ ତମର ମୁହଁ ମାନକୁ ଖୁଲୁଛେ ଯେ ସମ୍ବଲପୁର ମାଟିରେ ରହିକରି ତମେ ସମ୍ବଲପୁରରେ କାଲି ତମେ କହୁଛ ଯେ ମୁଇଁ ଚାହିଁଥିଲେ ଓଡ଼ିଶା ଦୁଇ ଭାଗ କରିଦେଇଥି, କିନ୍ତୁ ପଶ୍ଚିମ ଓଡ଼ିଶା ଅନ୍ୟାୟ ହଉଛେ। ତମେ ଜାନିଛ, ଓଡ଼ିଶା ଯଦି ହେତ୍କି ଔକାତ ଥିଲା ତମର, ଓଡ଼ିଶାକେ ଦୁଇ ଭାଗ କରି କାଁ କରି ନି ପାରଲ? ତମେ ମାନେ ଗୁଟେ ଗୁଟେ ଗଦ୍ଦାର ଲୋକ୍, ଦୟାନିଧି ଭଲିଆ ଲୋକ୍ ତମେ ହ। ଯାହାକି ଯେନ୍ତା ବୀର ସୁରେନ୍ଦ୍ର ସାଏକେ ପଛଆଡ଼େ ଭୁଜାଲି ମରା ହେଲା, ହେନ୍ତା ପଶ୍ଚିମ ଓଡ଼ିଶାକେ ତମେ ମାନେ ଭୁଜାଲି ମରୁଛ। ଆମେ ତମର ମାନଙ୍କର ଭିଡିଓ ମାନକେ ପୋଷ୍ଟ ମାନେ କଥାଟେ କହିଦେଲେ ଆମେ ସେୟାର କରୁଛୁ। କିଛି ଦିନ ଆଗନୁ, ଯେନ୍ତା କଟାମାଞ୍ଜିର MLA election ଆଗନୁ କୋଶଲ ହେବାର କଥା ବଏଲେ, ପଛେ କୋଶଲର ଦରକାର ନିନ ବଏଲେ ବିଜେପିର MLA। ହେନ୍ତା ବହୁତଟେ ଅଛନ୍ ବିଜେଡିର MLA ବି, ଯେନ୍ ମାନେ କୋଶଲ ହେବାର କଥା ବଏଲେ। ବହୁତଟେ ଏନ୍ତା ଜିନିଷ୍ ମାନେ ଅଛେ, ଯେନ୍ଟା ତାମାନେ ଆମର ପଶ୍ଚିମ ଓଡ଼ିଶାରେ ଇ ମାନଙ୍କର ଏନ୍ତା ପ୍ରକାର ନେତା ମାନଙ୍କର ଲାଗି ବୋଲିକରି ଆଜ୍ ଆମର ଅବସ୍ଥା ଏ। ସତର୍କ ହେବାର୍‌କେ ପଡ଼ବା। ଲଢ଼େଇ ଲାଗି ପିଲାମାନକୁ ଆଗକେ ଲିଡରସିପ୍ ନେବାରେ ପଡ଼ବା। ପଶ୍ଚିମ ଓଡ଼ିଶାରେ ସବୁଥିରୁ ବଡ଼ କମି ହଉଛେ ଯେ କହୁ ନି କହୁ, ମୁଇଁ ଜରୁର କହେମି, ପଶ୍ଚିମ ଓଡ଼ିଶାରେ ଆମର୍ ନିଜର୍ ନିଜର୍ ଭିତରେ ଆମର୍ ଗୋଡ଼କେ ଘିଚା ଘୁଚି ଲାଗି ବୋଲିକରି ଆଜ୍ ଆମର୍ ହକ୍ ଅଧିକାର ଆମେ ପାଇ ନି ପାରବାର୍। ଯେନ୍ଟା ଆଜି ଆମକୁ ବିଚାର କରବାର୍‌କେ ପଡ଼ବା, ଆମେ କେନ୍ତା କରିକରି ଏକତା ଆମର୍ ଭିତରେ ହେବା, ଆମର୍ ସମ୍ବଲପୁରିଆ ମାନକର୍ ଭିତରେ, ସେ ଉପରେ ଆମେ ଆଗକେ ଧ୍ୟାନ ଦେବାର୍‌କେ ପଡ଼ବା, ଆଉ ହର୍ ଲଢ଼େଇରେ ଏକ ହେଇକରି ଆଗକେ ଆଏବାର୍‌କେ ପଡ଼ବା। ଏତ୍କି କହେମି, ଜୁହାର, ଜୟ ମା ସମଲେଇ, ଜୟ କୋଶଲ।